ହ୍ୟାଲୋ ଫ୍ରେଣ୍ଡସ୍, ହାଏ, ଜୟ ଜଗନ୍ନାଥ। ମୁଇଁ ବବିତା, ଆପଣମାନକେ ସ୍ୱାଗତ କରୁଛେଁ ବବିତା ସୁନ୍ଦରଗଡ଼ି ଭ୍ଲଗ୍‌ର ଗୁଟେ ଫ୍ରେଶ୍ ଆଉ ନୂଆ ଭିଡ଼ିଓକେ। ବଡ଼ମାନକେ ସମସ୍ତଙ୍କେ ମୋର୍ ଜୁହାର ଆଉ ସାର୍‌ମାନକେ ବହୁତ ସାରା ଭଲ ପାଇବାର। ଆଜକା ହଉଛେ ମଙ୍ଗଳବାର ଆଉ ଆଜକା କିନି ଚୈତ ପୁନି ପଡ଼ିଛେ। ଆଉ ଇଟା ଦେଖୁନ୍, ଆମେ ବାହାରି ଗଲୁନ, ଆମର୍ ଗାଁକେ ଯାଉଛୁଁ, ଯେନ୍ଟା କି ବାଗଢି ପାଖେ ମାଲିବେଉଁରା। ସେନେ କିନି ଇ ଚୈତ ବଏଲ୍ ହେସି। ବେଲେ ସେଟା ଦେଖବାର୍ ଲାଗି ବରୁଣର ବି ଯିବାର୍ ଥିଲା, ବେଲେ ସେଇ ବାହାନାରେ ଆମେ ବି ବାହାରି ଗଲୁ ଦେଖିକା ଯେ। କିନ୍ତୁ କାଁ କରବେ, ସେନେ ମୋର୍ ଟିକେ ଅସୁବିଧା ହେଇଗଲା ବୋଲି ମୁଇଁ ଯେଇ ନି, ମାନେ ଦେଖି ନି ପାରଲି, କାଏଁ ଯେ ମୋର୍ ଅଣ୍ଟା ଦରଜ ଟିକେ ବଢ଼ିଗଲା। ଆଉ ମୋର୍ ନାନୀ ଘରକେ ସେଥିଲାଗି ପଲାଲୁ, ନିହେଲେ ଆମେ ସେନେ ଦେଖିଥିତୁ। ଖାନାର ପିନାର ବି ବ୍ୟବସ୍ଥା ସେନେ ଥିଲା ବଢ଼ିଆ, ସବୁ ଠିକ୍ ଠାକ୍ ଥିଲା। ବେଲେ ଆଉ ଯାଇକିନା ତ ସାଙ୍ଗେ ସାଙ୍ଗେ ଆସି ନି ହୁଏ, କାଏଁ ଯେ ବରୁଣ ବି ଯାଇଥିଲେ ଘରକେ, ବେଲେ ସେ ବି ନିହାତି ଘଣ୍ଟେ 2 ଘଣ୍ଟା ତ ଘରେ ରହେବେ। ସେଥିଲାଗି ବୋଲିକିରି ଆମେ ଚଲ ନାନୀ ଘରନେ ଛାଡ଼ିଦେବ ଆଉ ତମେ ଦେଖ କହିଲୁ, ନିଲେ ଆମେ ବି ଫାଷ୍ଟରୁ ଲାଷ୍ଟ ତକ୍ ଦେଖିଥିତୁ। ଆଉ ଦେଖୁନ୍, ଇଟା ପହଞ୍ଚି ଗଲୁନ, ଇଟା ସେ ମନ୍ଦିର୍ ଏ, ଯେନେ କି ପୂଜା ପାଠ ହେସି। ଆଉ ପୂଜା ପାଠ ତାଙ୍କର ଚାଲିଥିଲା, ଆମେ ବି ନଡ଼ିଆ ନୁଡ଼ିଟେ ଦେଇଦେଲୁ ଇନେ। ଇନୁ ଦେଇକିରି ତାର୍ ପରେ ଆମେ ବାହାରି ଯିମୁ ଗାଁ ଭିତରକେ। ଇଟା ଗାଁ ବାହାରେ ନ ଅଛେ, ଗାଁକେ ଢୁକୁନ୍ କି ଅଛେ ଇନେ ମନ୍ଦିରଟା। ଇନେ ବହୁତ ମାନେ ପୂଜା ପାଠ ବି ଭଲ୍ ହେସି, ଆଉ ବହୁତ ଜାଗାରୁ, ବହୁତ ଦୂରୁ ଦୂରୁ ହିଁ ଇନକେ ଲୋକ୍ ଆଏସନ୍, ଦେଖା ଦୁଖି ବି ଇନେ କରସନ୍। ଆଉ ଚୈତ ମାସର୍ ଇଟା ପୁନି ଦିନର୍ ବଏଲ୍ ଏ। ଆଉ ଦେଖୁନ୍, ସେନେ ସେ ଲାଲ୍ ବାଡ଼ି ବାଗିର୍ ଦିଶୁଛେ, ଇନେ ଦୁଲି ଝୁଲସନ୍। ସେ ଭିଡ଼ିଓ ସବୁ ଅଛେ ମୋର୍ ପାଖେ, ବାକି ଠିକ୍ ଆଏ କି ଭୁଲ୍ ଆଏ ମୁଇଁ ନି ଜାନି, ସେଥିଲାଗି ମୁଇଁ ସେ ଭିଡ଼ିଓଟା ସେୟାର ନି କରି। ଆଉ ଦେଖୁନ୍, ଇଟା ଏରୋପ୍ଲେନ୍ ଗୁଟେ ଯାଉଛେ ପୁରା ପାଖେ, ବେଲେ ସେଥିଲାଗି ମୁଇଁ ଭିଡ଼ିଓ ଟିକେ କରିଦେଲି। ସେନୁ ଇଟା ପଲେଇ ଆସ୍ଲୁନ, କାକା ଘର୍ ଗୁଟେକେ ଯାଇଥିଲୁ, ସେନ ଭିଡ଼ିଓ ନି କରିନ, ଭୁଲି ଯାଇସି ପ୍ରାୟ, ଆପଣମାନକେ ମୁଇଁ କହିଛେଁ। ତାର୍ ପରେ ଦେଖୁନ୍, ଆମର୍ ଘରର ଭିଡ଼ିଓ ଆପଣମାନକେ ଦେଖଉଛେଁ। ମୋର୍ ଆଗର୍ ଭିଉଅର୍ସ ମାନେ ତ ଦେଖିଛନ୍, ବାକି ଯଦି ନୂଆ ଭିଉଅର୍ସ ଯୁଡ଼ିଛନ୍, ବହୁତ ଭିଉଅର୍ସ ଯୁଡ଼ିଛନ୍, ସେମାନେ ନି ଦେଖି, ବେଲେ ମୋର୍ ଶଶୁର୍ ଘରର୍ ଗାଁଟା ମୁଇଁ ଆପଣମାନକେ ଦେଖଉଛେଁ। ଆଉ ଦେଖୁନ୍, ଇଟା ସେ ଘର୍ ଆଏ, ଯେନେ ମୋର୍ ଅଜା ଶଶୁର୍ ଆଇ ଶାଶ୍ ରହୁଥିଲେ, କିନ୍ତୁ ସେମାନେ ନିନ। ଘର୍ ବି ଦେଖୁନ୍, ଘରର ହାଲତ୍ ବି କାଣା ହେଲାନ, ସେଟା ଆପଣମାନକେ ମୁଇଁ ଦେଖାବି। ଇଟା ଗୁଟେ କାକା ଘରକେ ଢୁକିଛୁଁ, ଆଉ ଇଆଡ଼େ ତ ଯାହାର୍ ଘରକେ ଯିବେ ମହୁଲ୍ ହିଁ ମହୁଲ୍ ଆଏ। ଆଉ ମହୁଲ୍‌ର ବାସ୍ନା ଥି କିନି ଗାଁ ପୁରା ମହକି ଯାଉଛେ। ଆଉ ଇଟା ଗୁଟେ ଗଛ୍ ବାଇଗନ୍‌ଟେ ଅଛେ, କେଡ଼େ ବଡ଼୍ ବଡ଼୍ ଗଛ୍ ହେଇଛେ। ବେଲେ ଏଟା କାକିକେ ପଚରୁଥିଲି, ନା ଗୋ ତମେ ଖାଏସ କି ନି ଖାଅ, ବୁଢ଼େଇ ଯାଉଛେ ବାଇଗନ୍ ଗୁରା ଯେ କହିକିରି। ବେଲେ ଖାଏସୁଁ ଗୋ, କେତେ ଆଉ ଖାଏବୁ କହିକିରି କହୁଥାନ୍ ହେଟା। ଆଉ ଇଟା ଦେଖୁନ୍, ଆମର୍ ଘରର ହାଲତ୍ କାଣା ହେଇଛେ। ଇଟା ଗୁଟେ ବଡ଼୍ ରୁମ୍‌ଟେ ଥିଲା। ଇ ରୁମ୍ ମାନେ ପୁରା ଭାଙ୍ଗି ରୁଜିକିରି ଇଏ ହେଇଗଲାନ, ମାନେ ଲୋକ୍ ନି ରହେଲେ ତ ସବୁ ଇ ଅବସ୍ଥା ହେବା। ବାକି କାଁ କର୍ମା, ଦେଖୁନ୍। କେବେ କେବେ ଟିକେ ଇଟା ବାଉଣ୍ଡ୍ରି ଫାଉଣ୍ଡ୍ରି କରିଦେଲେ ସବୁନୁ ବେଟର୍ ହେବା ବାଗିର୍ ଲାଗୁଛେ। ଆଉ ଇଟା ଦେଖୁନ୍, ଆମ୍ ଗଛଟେ, ଇ ଆମ୍ ଗଛଟା ଆଗେ ଆମର୍ ଛୋଟ୍‌ଟେ ଥିଲା, ଏଖେନ୍ କିନି ଆମ୍ ଗଛଟା ବଡ଼୍ ହେଇଗଲାନ, ବହୁତ ବଡ଼୍ ହେଇଗଲାନ, ଆଉ ଜୋର୍ ଆମ୍ ଫଲିଛେ, ଖୁବଟେ ଆମ୍ ଫଲିଛେ। ଆଉ ହେଟା ଦେଖଲୁଁ, ଆଉ ଟିକେ ଢୁକି ଢୁକା କରି ଦେଖସୁଁ କହିଲି। ଆଉ ଇଟା ଦେଖୁନ୍, ପୁରା ଅବସ୍ଥା ନିନ ଆଉ ଘର୍ ଦୁଆରର। ଯେନେ ଲୋକ୍ ନି ରହେଲେ ତ ସେନର୍ ଅବସ୍ଥା ଏନ୍ତା ହେସି କହୁଁ, ସେଟା ବି ମୁଇଁ ଆପଣମାନକର୍ ସାଙ୍ଗେ ଟିକେ ସେୟାର କରିଦେଲି। ଆଉ ଇଟା ବାବୁ ପଲଉଥିଲା ଯାଇଁ ତାଇଁ, ବେଲେ ତାକେ ହେଟା ସାଁପ୍ ସୁପିଥିବେ କହିକିରି କିଲ୍ଲାଲି। ଆଉ ଇଟା ଦେଖୁନ୍, ପହଞ୍ଚି ଗଲି ମୋର୍ ନାନୀ ଘରକେ। ଅଂଶୁ କାଇଁ ଗଲା ରେ? ପଠେଇ ଦେ, ଯିବା ହେଲେ। ଯିବା ହେଲେ ପଠେଇ ଦିଅ ରେ। ବଏଲ୍ ଦେଖି ଆଏବା। ଆଉ ଇନର୍ ଭିଡ଼ିଓ ତ ସମସ୍ତେ ଦେଖିଛନ୍, ସମସ୍ତେ ଜାନିଛନ୍, ବେଲେ ବେଶୀ କିଛି ଭିଡ଼ିଓ ନି କରିନ। ଆଜିର୍ ଭିଡ଼ିଓଟା ଜଷ୍ଟ ଛୋଟ୍‌ଟେ। ଆଉ ବହୁ ଆଗରୁ ଆଇଛନ୍ ସେ ମୋର୍ ନାନୀର୍ ପୁତୁରାର୍ ବିହା ବେଲେ, ବାକି ତାଙ୍କର୍ ଘର୍ ଆଡ଼େ ଯାଇଥିଲୁଁ। ଆଉ ଇଆଡ଼େ ଏତେ ଇଏ ନି, ବେଲେ ସେଥିର୍ଲାଗି ଇନର୍ ବହୁକେ ହେଟା ମୁଇଁ କହୁଛେଁ। ମହୁଲ୍ ଦେଖ ରେ ମହୁଲ୍। ହଁ, ହଁ, ଦେ ହେଟା। ଇମନକର୍ ଘରେ ତ ଖାଲି ଫୁଲ୍ ବାହାରି ଯିସି ଗୋ ପୂଜା କରି। ଏନ୍ତା ଗଛଟା ଆମର୍ ନ ନି ଅଛେ, ନି ଏନ୍ତା ଗଛଟା ଆମର୍ ଅଲଗା। ୱାଓ, ପାପଡ଼। ଆଉ ଇନେ ତ କିଛି କାମ୍ ନି ଥାଇ କହୁଁ, ଖାଇ ପିଇକିନା ଶୁଇଲୁଁ। ଖାନା ପିନା ନାନୀ ରାନ୍ଧିଥିଲା, କହେଲୁଁ ତାକେ ବେଲେ ରାନ୍ଧଲା, ଖାଇ ପିଇକିନା ଶୁଇଲୁଁ। ଶୁଇକିରି ଉଠିକିରି ଇଟା ମୋର୍ ନାନୀ ଚୁଡ଼ି ଦୁକାନ ଟାଇପ୍‌ର କରିଛେ ଗାଁରେ, ବଢ଼ିଆ ବିକ୍ରି ହେସି ତାର୍ ଚୁଡ଼ି ଚୁଡ଼ା। ବେଲେ ସେ ମସ୍ତ ବଢ଼ିଆ କରିଛେ। ହେଲେ ହେଟା ମୋର୍ ବୋହୂ ଗୋଡ଼୍ ହାତ୍ ଲମେଇକିରି ବସି ଯାଇଛନ୍। ଇଟା ଆଇଛନ୍ ନନନ୍ଦ ଘରକେ ଚୁଡ଼ି ଘିନିକା ଯେ କହୁଁ। ଆଉ ଯେନ୍ ଚୁଡ଼ି ଦେଖୁଛନ୍, ସେ ଚୁଡ଼ି ତାଙ୍କେ ଭଲ୍ ଲାଗୁଛେ ଆଉ ମୁଇଁ ନେବି କହୁଛନ୍। ଏଖେନ୍ କିନି ତାଙ୍କର୍ ନେ କୀର୍ତ୍ତନ ଥିଲା, ଆପଣମାନେ ଜାନିଛନ୍, ବେଲେ କୀର୍ତ୍ତନ ଥି କିନି ବହୁତ ଚୁଡ଼ି ସରି ଯାଇଛେ। ଆଉ ନାନୀ ବି ନିହା ଯାଏନ ଇ ଖରା ଲାଗି। ସାମାନ ପତର ଆନିକି ସୁନ୍ଦରଗଡ଼ ଆଏସି, ଝାରସୁଗୁଡ଼ା ଯିସି, ସାମାନ ନେସି। ହେଥିଲାଗି ତ ପ୍ରାୟ ସବୁବେଲେ ଆମର୍ ନିକେ ଆଏସି, ସାମାନ ନେଇକେ ଆଏସି ବେଲେ ଯେନ୍ତା ହେଲେ ବି ଢୁକସି। ଆଉ ମୋର୍ ବୋହୁ ବି ଦେଖୁନ୍ କେତେ ଗଦେଇଛନ୍ ଚୁଡ଼ି। ଇଟା ସବୁ ତେ ବାପାକେ ଦେଖାବି, ଆସୁ ଗଲେ କୁଜିମାଲକେ ଏନ୍ତା କରସି। ମୋର୍ ବୋହୁର ମନ୍ ନିହା ମାନେ ନ ଚୁଡ଼ି ଥି। ଟୁକେଲ୍ ଛୁଆମାନଙ୍କର ନା? ଟୁକେଲ୍ ଛୁଆମାନଙ୍କର ନୁହେଁ, ଆମର୍ ମାନଙ୍କର ଏ। ତାରପରେ ଇଟା ଆମେ ତାଙ୍କର୍ ଘରୁ ବାହାରି ଗଲୁ। 5 ବଜକେ ବରୁଣ ଆସିଲେ, ଇଟା ବାହାରି ଗଲୁନ। ଆଉ ଇଟା ଆମକେ, ମାନେ ଟ୍ରେନ୍ ପାର୍ ହଉଛେ ବେଲେ ଇଟା ଆମେ ଫାଟକନେ ଠିଆ ହେଇଛୁଁ। ତାରପରେ କିରେ ବି ଢୁକିଥିଲୁ, ବାକି ସେନର୍ କିଛି ଭିଡ଼ିଓ ନି କରି, ଖାଲି ଆମର୍ ବାବୁ ଛୁଆକେ ଦେଖୁନ୍, ତାଙ୍କେ ଭେଟି ପକେଇଥିଲୁ ଇଟା କିରେଇ ଛକନେ। ଯିମା। କେତେଟା ଘୁମ ଅଛି? ଆରେ ତ ପାପାଟା ଠିଆ ହେଇଛନ୍। ଖାଲି ପାପା, ପାପା କରୁଛି। ମମି କାହିଁ ଗଲା? ମମି? ମମି? ଚକୋଲେଟ୍ ଖାଇସୁ? ମମି ଖାଇବା ଦେଖ ତ। ଶିଖେଇଥିବା। କେନ ପାପା ଅଛନ୍?